ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ବହୁତ ଦିନ ପରେ ମୋର୍ ବ୍ଲଗ୍ଟା ମୁଇଁ ଆଜ୍ ଷ୍ଟାର୍ଟ କରିଛେଁ। ଆଉ ଗରମର ଲାଗି ଦେଖୁନ୍, ମୁଇଁ ଇନୁ ଖୋପା କରିନେଇଛେଁ। ଆଉ ଏଇଟା ଗୁଟେ ଅନଲାଇନ୍ରୁ ମଗା ହେଇଥିଲା ଫ୍ଲିପକାର୍ଟରୁ, ଆଉ ମୁଇଁ ମଙ୍ଗଳସୂତ୍ରରେ ପିନ୍ଧିଛେଁ। ଗୁନ୍ଧା ବୁଡ଼ା ପୂଜା ପାଠ ସବୁ ସରି ଯାଇଥିଲାନ। ଆଉ ଏଇଟା ମୁଇଁ ଆସୁଛେଁ ବାହାରେ ଟିକେ କପଡ଼ା ଶୁଖାବାର୍ ଲାଗି। ତ ହେନୁ ମୁଇଁ ଗାଧି କରି ଯାଇଥିଲି ବେଲେ ପହେଲା କପଡ଼ା ଲତା ଟିକେ ଶୁଖେଇ ନେସି ବଏଲି। ଆଉ କପଡ଼ା ଲତା ଟିକେ ରହିଗଲେ ଫିର୍ ପଛେ ଶୁଖେଇ ବି ନାଇଁ ହୁଏ, କାମ୍ କରବ ରନ୍ଧା ବଢ଼ା ବେଲେ। ହେଲେ ହେଥିର୍ ଲାଗି ଆଘ କପଡ଼ା ଲତାକେ ଶୁଖେଇ ନେମି, ତାରପରେ ଯାଇକି ମୁଇଁ ନାସ୍ତା ଖେମି। ଇନୁ ଦେଖୁନ୍, ଏତେ ଖରାର ଲାଗି ଇନୁ ବାହାରେ ଆଉ କପଡ଼ା ମୁଇଁ ନାଇଁ ଶୁଖାବାର୍ନ। ସବୁ ଯେନ୍ ଆମର୍ ଇନୁ ପରଛିଟେ ଅଛେ, ଏ ପରଛିନୁ ମୁଇଁ ଏକା ସବୁକେ ଶୁଖେଇ ନଉଛେଁ। ଆଉ ବାବୁର୍ ଯେନ୍ କପଡ଼ା ଲତା ଅଛେ, ସେଟାକେ ସବୁ ଫେର୍ ଖରାଥି ଶୁଖାମି। ଛୁଆମାନଙ୍କରଟା ଟିକେ ଯେନ୍ତା କଲେ ସବୁବେଲେ ବେଲ୍ ଧୁଏଲ୍ ହଉଥିସନ୍, କୀଟାଣୁ ସବୁବେଲେ, ହେଥିର୍ ଲାଗି ବେଲେ ତାରଟାକେ ସବୁ ମୁଇଁ ଡେଟଲ୍ରେ ବି କାଛ୍ସି, ଆଉ ଖରାଥି ଟିକେ ଦେସି। ବେଶୀ ଖରାରେ ବି ନାଇଁ ଦିଏ, ଖରାରେ ଦେଇକରି ଘେ ଗଲେ ଫେର୍ ଛାଏଁ ତଲକେ ଆନି ଆଏସି। ଆଉ ଏ ଖରା ମାସ୍ର ଲାଗି ତ ବ୍ଲଗ୍ ବନାବାରଟା ଟିକେ ମୁସ୍କିଲ୍ ହେଇଯାଉଛେ ଗରମର ଲାଗି। ଖରା ବି ବହୁତ କରୁଛେ, ଆପଣମାନଙ୍କର ଆଡ଼େ କେନ୍ତା କରୁଛେ ଯେ? ଖରା ମାସ ଦିନେ ଦେଖବ ଜଲ୍ଦି ଉଠବ ବି, ଆଉ ସକାଲ ପାଗେ ଯେନ୍ ଟିକେ ଟିକେ ଥଣ୍ଡା ଲାଗୁଥିସି, ସେଥି ଉଘେ ଶୁଇଥି ବୋଲି ଭାବବ, ବାକି ହେନ୍ତେ ଶୁଇ ବି ନାଇଁ ହୁଏ। ଖରା ମାସେ ଟିକେ ଜଲ୍ଦି ସକାଲ ପେଇଆସି 5 ବଜେନୁ। ଆଉ ଖରା ମାସ ଦିନେ ଦେଖବ ସକାଲୁ ସକାଲୁ ଜହ ଝୁମୁରା ଲାଗ୍ସି, ଆଉ ରାତି ପାଲକେ ଗରମ ଲାଗୁଥିବା ଯେ ଯେତେ କୁଲର୍ ଚଲାଲେ ବି ଭଲସେ ଝୁମୁରା ନାଇଁ ଲାଗେ, ବାକି ଯେନ୍ ଝୁଲଝୁଲ ହେଇଥିବା ହେ ଟାଇମ୍ରେ ବହୁତ ଝୁମୁରା ଲାଗ୍ସି। ଆଉ ଇହାଦେ ଖରା ମାସ ଦିନେ ଜଲ୍ଦି 5 ବଜେନୁ ସକାଲ ହେଇଯାଉଛେ, ଆଉ ଶୁଇବାର୍ ଲାଗି ବି ହେନ୍ତି ମନ୍ ବି ନାଇଁ ଲାଗ୍ବାର୍। ଆଉ କାମ୍ କରବାର୍, ଛୁଆ ପିଲା ସମକୁ ଫେର୍ ଦେଖବାର୍କେ ପଡ଼୍ସି, ହେଥିର୍ ଲାଗି ଜଲ୍ଦି ଉଠବାର୍କେ ବି ପଡୁଛେ। ଆଉ 5 ବଜେନୁ ଉଠଲେ ଯାକ ସବୁ କାମ୍ କରବାର୍ ଠିକ୍ରେ ସରୁଛେ ବି। ହେନ୍ତେ ଶୀତ୍ ମାସେ ବି ମୁଇଁ 5 ବଜେନୁ ଉଠ୍ସି, ଆଉ ଇ ଖରା ମାସେ କେଁ ନାଇଁ ଉଠବ 5 ବଜେନୁ? ବାବୁର୍ ସ୍କୁଲ୍ ଥିସି, ହେଥିର୍ ଲାଗି 5 ବଜେନୁ ସବୁଦିନ ମତେ ଉଠବାର୍କେ ବି ପଡ଼୍ସି। ଆଉ ଆମର୍ ଆଜ୍ଞା ଏଇଟା ଖେଇ ଖୁଆ କରି ଦୁକାନ୍ ଯାଇଥିଲେନ, ଆଉ ବାବୁମାନେ ବି ଦୁଇଟା ଖେଇଥିଲେନ। ଆଉ ମୁଇଁ ଗାଧେଇ ଯାଏସି ବେଲେ ଏଇଟା ବାବୁ ତ ସାନ୍ଟା ଶୁଇଥିସି ମୋର୍ ଆଏବାର୍ ତକ୍। ଏଇଟା ମୁଇଁ ଲେଟ୍ରେ, ମୋର୍ ଗାଧବାର୍ଟା ବି ଲେଟ୍ ହେଇଯାଉଛେ, 8:30କେ ଗାଧେଇ ଯାଉଛେ, 9, 9:30କେ ଯାଏ ଆସ୍ବ ଗାଧି କରି, ଏତେ କପଡ଼ା ଲତା କାଚୁନ୍ କାଚୁନ୍ ଯେନ୍ତା କଲେ ଟିକେ ଡେରି ହେଇଯାଉଛେ। ଖରା ମାସର୍ ଦିନେ ବି ଜଲ୍ଦି ନା ମୁସିବାର୍ କବାର୍। ଆଉ ହେନ୍ତା ବାବୁ ଇହାଦେ ସାନ୍ ଅଛେ ବେଲେ ତାହାକେ ଟିକେ ଯେନ୍ତା କଲେ ଦେଖବାର୍କେ ପଡ଼୍ସି। ଆଉ ସେ ସକାଲୁ ପୁରା ହେ 5:30, 6 ବଜେ ହେନ୍ତା ସେ ବି ଉଠି ଯାଏସି। ଆଉ ଫେର୍ ଏଇଟା ମୁଇଁ ଗାଧେଇ ଯିବାର ଟାଇମ୍କେ 8, 8:30କେ ଶୁଇସି ବେଲେ ତାକେ ଶୁଆସି ଆଉ ତାର୍ ପରେ ଫିର୍ ମୁଇଁ ଗାଧେଇ ଯାଏସି। ଆଉ ଧର ଯେନ୍ ଦିନ ଯଦି ମତେ ପୂଜା ପାଠ୍ କରବାର୍ ଥିବା, ମୁଇଁ ହେନ୍ତା କପଡ଼ା ଲତାକେ ଥୁଇ ନେଇଥିସି, ଆଘ ଗାଧେଇ ଯାଏସି, ତାର୍ ପରେ ଯାଇ ଫେର୍ ଏତେ ଖରାଥି ତ ଫେର୍ କପଡ଼ା କାଚି ନାଇଁ ହୁଏ ବେଲେ ଫେର୍ ସେ କପଡ଼ାକେ ମୁଇଁ ବେଲ୍ ହୁକାସି ଆଉ ଶୁଖାସି। ଆଉ ଏଇଟା ଦେଖୁନ୍, ମୁଇଁ କପଡ଼ା ଲତା ସବୁ ଶୁଖେଇ ସାରିଲିନ। ଆଉ ଛୁଆମାନଙ୍କର୍ ଯେନ୍ କପଡ଼ା ଲତା ଅଛେ, ସେଟାକେ ମୁଇଁ ଫେର୍ ଖରାରେ ଶୁଖାମି। ଆଉ ଛୁଆମାନଙ୍କର୍ ଯେନ୍ତା କଲେ ଟିକେ ଡେଟଲ୍ରେ ହିଁ କାଚ୍ଲେ ଭଲ୍ ଏ। ଆପଣମାନେ ବି ଡେଟଲ୍ ଟିକେ ଦେଇକରି କାଚ୍ବେ ଯେ ତାର୍ ଯେନ୍ କୀଟାଣୁ ମାନେ ଥିସି, ଛୁଆମାନେ ଧୁଇଲେ ବେଲେ ତ ଜାନୁଛନ୍ ଖେଲୁଥିସନ୍, ବେଲେ ସେ କୀଟାଣୁ ସବୁ ମରିଯାଏସନ୍ ଡେଟଲ୍ ଟିକେ ଦେଇନେଲେ। ଆଉ ଖରାରେ ବି ଶୁଖେଇ ନେଲେ କେତେ ପରସେଣ୍ଟ ତାର୍ କୀଟାଣୁ ମାନେ ସବୁ ମରି ବି ଯାଏସନ୍। ଆଉ କେନ୍ ଦିନ ଜଲ୍ଦି ବି କାମ୍ ଉସିର୍ସି, କେନ୍ ଦିନ ଲେଟ୍ ବି, ସବୁଦିନ ତ ସମାନ ନାଇଁ ହୁଏ। ଆଉ ଇହାଦେ ପାଗ୍ ବି ଏନ୍ତା କରଛେ, କେନ୍ ଦିନ ବାଦଲ୍, କେନ୍ ଦିନ ଖରା। ଖରା ମାସେ ବି ଭଲସେ ଖରା ବି ନାଇଁ କରବାର୍, ଆଉ ଦିନେ ଦିନେ ବହୁତ ଖରା ବି କରୁଛେ। ଆଉ କେତେ ଖରା କରିଛେ ଦେଖୁନ୍, ଆପଣମାନେ ଦେଖିକରି ପୁରା ଜାନି ବି ପାରୁଥିବେ। ଆଉ ସବୁ କପଡ଼ା ଲତାକେ ମୁଇଁ ଏଇଟା ଗୁଟେ ଗୁଟେ କରି ଶୁଖେଇ ନଉଛେଁ। ବାବୁ ନାଇଁ ଉଠିଥାଇ ତେଲ୍, ଆଉ ସେ ବଡ଼ ବାବୁ ହେଟା ହିଆଡ଼େ ଖେଲୁଥିଲା ତେଲ୍। ସେଟାକେ ଆଉ ଟିକେ ଦେଖବାର୍କେ ନା ପଡ଼ବାର୍ ବଡ଼ଟାକେ, ସେ ସବୁ ଏନ୍ତା ଜାନି ପାରଲାନ। ଖାଲି ସାନଟାକେ ଟିକେ ବେଶୀ ତାର୍ ଧ୍ୟାନ ରଖବାର୍କେ ପଡୁଛେ। ଆଉ ସେଟାକେ ଜାଣା ଦେଲେ ବି ଖେସି ସାନ ବାବୁ, ଆଉ ଏ ଟିକେ ହେତେ ନାଇଁ ଖେ, ଟିକେ ନାଟକ୍ କରସି। ଆଉ ସାନଟାକେ ଜାଣା ଦେବ ସେ ଖେସି, ଏତେ ଛୋଟ୍ ଅଛେ ବି। ତାର୍ ବିସ୍କୁଟ୍ ଟିକେ ଖାଲି ତାର୍ ପସନ୍ଦ ନାଇଁ, ଆଉ ଇ ବଡ଼ଟାକେ ଚାହା ବିସ୍କୁଟ୍ ଦେନବ ବେଲେ ତାର୍ ବହୁତ ପସନ୍ଦ। ଆଉ ସେଟାକେ ରୁଟି, ଚକେଲ୍ ଏନ୍ତା ଜିନିଷ୍, ଖାରା ଜିନିଷ୍ ତାହାକେ ବହୁତ ଭଲ୍ ଲାଗ୍ସି। ତ ହେନ୍ତା ସକାଲୁ ହେନ୍ତା କେନ୍ ଦିନ ରୁଟି, କେନ୍ ଦିନ ଚକେଲ୍ ଏନ୍ତା ମୁଇଁ ବନେଇ କରି ତାହାକେ ଖୁଆସି। କେନ୍ ଦିନ ଚୁଡ଼ା ଉପମା, ସୁଜି ଉପମା ଏନ୍ତାଟାକେ ସେ ପସନ୍ଦ କରସି। ବର୍ଷେ ବି ହେଇଗଲାନ, ଆଉ ସେ ଖେଇକରି ଇହାଦେ ହଜମ୍ ବି କରିପାରୁଛେ। ଆଉ ହେନ୍ତା ଏସିଡ୍ କି ବାନ୍ତି ବୁନ୍ତା କରୁଥିଲେ ନାଇଁ ବି ଖୁଆତି, ବାକି ସେ ଖେଇକରି ପୁରା ଜିରେଇ ପାରୁଛେ ବଡ଼୍ ଲୁକର୍ ବାଗିର୍। ପତଲା ଅଛେ, ବାକି ତାର୍ ହାତ୍ ଗୋଡ଼୍ ପୁରା ବହୁତ ଷ୍ଟ୍ରଙ୍ଗ ବି ଏ। ଆପଣମାନେ ଦେଖିଲେ କହି ନାଇଁ ପାରନ୍ କି ଏତେ ପତଲା ଅଛି, କେନ୍ତା ଏତେ ଷ୍ଟ୍ରଙ୍ଗ ବୋଲବେ। ବାକି ତାର୍ ଗୋଡ଼ ହାତ ପୁରା ବହୁତ ମଜବୁତ, ଲୁହା ବାଇ। ତ ଚାଲୁନ୍, ଇଟା ମୋର୍ କପଡ଼ା ଲତା ସବୁ ଶୁଖା ସରିଗଲା। ଶୁଖେଇ ଶୁଖା କରି ଇହାଦେ ଘରକେ ଆଇଲି। ତାର୍ ବାହାଦେ ମୁଇଁ ନାସ୍ତା ଖାଏମି। ନାସ୍ତା ଇଟା ମୁଇଁ ବନେଇ ନେଇଥିଲି, ଅଟାର ଚକେଲ୍ ଆଉ ଚାହା। ଦେଖୁନ୍, ଚାହା ତ ମତେ ଭଲ୍ ଲାଗ୍ସି। ଦିନକ ଚାଏର୍ ଥର୍, ପାଞ୍ଚ ଥର୍ ମୁଇଁ ସକାଲ ବେଲି ସିଓର ପିଉଥିମି। ସକାଲୁ ଗାଧି କରି ଆଇଲେ ଥରେ, ସରି, ଗାଧି ଯିବାର ଆଗରୁ ଦୁଇ ଥର୍ ପିଇ ନେଇଥିସି ନ, ଗାଧି କରି ଆଇଲେ ଫେର୍ ଥରେ ପିଇସି। ତ ଇଟା ନାସ୍ତା ନୁସ୍ତି ଖାଇ ସାଇଲି, ବେରକେ ଇଟା ଆଇଛେଁ। ତ ଦେଖୁନ୍, ଇଟା ବାରି ଆମର୍ କେତେ ଶାଗ୍, ଇଟା ଖଡନା ଶାଗ୍, ମାଖନ୍ ଶାଗ୍, ଆଉ ମାଖନ୍ ବି ଫଲିଥିଲା। ଆମେ କେତେଟେ ମାଖନ୍ ଖେଲୁନ ବି, ସବୁ ବଡ଼ ବଡ଼ ମାଖନ୍ ଫଲୁଛେ, ଛଅ ସାତଟା ଏନ୍ତା ହେବା ଖେଲୁନ। ଆଉ ଇଟା ଦେଖୁନ୍, ଇଆଡ଼େ ଇଟା ଗୁଟେ ବଡ଼ଟା ଫଲିଛେ, ଆଉ ସାଇଡ଼୍ରେ ବି ଇଟା ଗୁଟେ ବଡ଼ଟା ଫଲିଛେ। ମାଖନ୍ ଶାଗ୍ ବି ଭଲ୍ ଲାଗ୍ସି, ମାଖନ୍ ଫୁଲ୍ ବି ଭଲ୍ ଲାଗ୍ସି। ଆଉ ଇଟା ମୁଇଁ କୁଲେର୍ ଶାଗ୍ ତୁଲବାର୍ ଲାଗି ଆଇଥିଲି ବେଲେ ଆପଣମାନଙ୍କୁ ଟିକେ ଆମର୍ ବାରିର୍ ତୁନ୍ ଶାଗ୍ କାଁ କାଁ ଗଛ୍ ଫୁଲ୍ ଅଛେ ସବୁ ଟିକେ ଦେଖେଇ ନେସି ବୋଇଲି। ଏଇଟା ଦେଖୁନ୍, ଆମର୍ ଏଇଟା ବେର୍ ପୁରା, ଆଉ ଏଇଟା ଶାଗ୍ ହେଇଛେ, ଖଡନା ଶାଗ୍। ଆଉ ଇନୁ ଗୁଟେ ବି ଥିଲା ଆମର୍ ମାଖନ୍, ଏଟା ବୋଧେ ତୁଲିଛୁଁ। ଆଉ ଗୁଟେ ତାର୍ ପାଖେ ଅଛେ, ଫେର୍ ଦେଖେଇ ନଉଛେଁ ଆପଣମାନଙ୍କୁ। ସିଆଡ଼େ ଗୁଟେ, ଇଆଡ଼େ ଗୁଟେ, ଦୁଇଟା ମାଖନ୍ ଏଟା ବଡ଼େ ବଡ଼େଟା ଫଲିଛେ। କେତେ ହେଲେ ଖେବ ମାଖନ୍? ମାଖନ୍ ଭଜା କି ମାଖନ୍ ଶାଗ୍ ଥି ଭଲ୍ ଲାଗ୍ସି, କୁଲେର୍ ଶାଗ୍ରେ ବି ଭଲ୍ ଲାଗ୍ସି। ଇଥର ଦେଖୁନ୍ ଆମ୍ ନାଇଁ ଫଲି, ଗଲା ବର୍ଷ ପୁରା ବହୁତ ଆମ୍ ଫଲିଥିଲା, ମୁଇଁ ଖେଇ ନାଇଁ ପାରଲି ଗଲା ବର୍ଷ ଆମ୍ ଫଲିଥିଲା ଯେ, ଆଉ ଇ ବର୍ଷ ନାଇଁ ଫଲି, ଖେମି ଗୁଟେ ଅଧେ ବଏଲେ ବି। ହେନ୍ତା ଇ ଗଛେ ବି ହେନ୍ତା ଫଲିଛେ। ଇ ଗଛର୍ ଆମ୍ ପୁରା ଭଲ୍ ଲାଗ୍ସି, ମିଠା ଲାଗ୍ସି, କଞ୍ଚା ସୁଆଦିଆ ଆମ୍ ଇ ଗଛର୍ଟା। ଇଟା ଦେଖୁନ୍, ଆଉ ହେ ତରାର୍ ଗଛ୍ ଯେନ୍ ଦେଖାଲି, ହେଟା ପାଚିଲେ ଯାଇ ଭଲ୍ ଲାଗ୍ସି, ମିଠା ଲାଗ୍ସି। ଆଉ ଇଟା କଞ୍ଚା ଖାଏବ ବି ବହୁତ ବଢ଼ିଆ ଲାଗ୍ସି। ଆଉ ଇଟା କୁଲେର୍ ଶାଗ୍ ଗଛ୍ ଦେଖୁନ୍, କୁଲେର୍ ଶାଗ୍ ତୁଲବାର୍ ଲାଗି ମୁଇଁ ଇଟା ଏଇଛେଁ। ଗଛ୍କେ ଚଢ଼ମି ଆଉ କୁଲେର୍ ଶାଗ୍ ଏନ୍ତା ତୁଲମି ଯେ ଫେର୍ ଆପଣମାନଙ୍କୁ ଦେଖୁଛେଁ, ଭିଡିଓରେ କଣ୍ଟିନ୍ୟୁ ଥାଉନ୍। ଦେଖୁନ୍, ଇନୁ ପୁରା ଆରାମସେ ଚଢ଼ି ହେଇଯାଉଛେ, ପତଲା ଅଛେଁ ମୁଇଁ କିନି ବେଲେ ହେଥିଲାଗି ଚଢ଼ି ପାରୁଛେଁ, ମୋଟା ଥିଲେ ଫେର୍ ନାଇଁ ପାରତି। ଖାନି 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 ବାଗିର୍ ଅଛେ ବେଲେ ଇନୁ ଆରାମସେ ପୁରା ହେନ୍ତା ଚଢ଼ି ହେଇଯାଉଛେ। ଏଟା ବାବୁ ବି ତଲେ ଥିଲା, ଆଉ ମୁଇଁ ବି ଚଢ଼ମି ଉପରକେ, ତମର୍ ସାଙ୍ଗେ ଶାଗ୍ ତୁଲମି ବୋଲୁଥିଲା, ହେଲେ ନାଇଁ, ତୁଇ ଥା, କେଇ ସବୁ ଅଛନ୍, ଚାବି ନେବେ ବୋଇଲି। ଦେଖୁନ୍, ଇଟା କେଇ ଗୁଡ଼ା ବି ମୋର୍ ଦିହେଁ ତ ଗୁଟେ ଦୁଇଟା ହେନ୍ତା ଚାବଲେ ବି ମତେ ଶାଗ୍ ତୁଲଲା ବେଲେ। ଏଟା ଦେଖୁନ୍, ମୁଇଁ ଉପରକେ ପୁରା ଚଢ଼ି ଆସ୍ଲି। ଆଉ ଇହାଦେ ସବୁ ଶାଗ୍ ମାନଙ୍କୁ ତୁଲମି। ଦେଖୁନ୍, କେତେ କୁଲେର୍ ଶାଗ୍ ପାଲିଛେ। ଇହାଦେ କୁଲେର୍ ଶାଗ୍ର ରେଟ୍ ବି ବହୁତ ଅଛେ, 200 ଟଙ୍କା କେଜି। ତ ଆମର୍ ବାରି ହଉଛେ, ତ ଆମେ କାଁ ହେଲା ତୁଲି କରି ନାଇଁ ଖାଏମୁ, ଘିନି କରି କାଁ ହେଲା ଖାଏମୁ? ହେଥିଲାଗି ଇଟା ମୁଇଁ ଉପରକେ ଚଢ଼ଲି, ଆଉ ଇଟା ସବୁ ଶାଗ୍ ମାନଙ୍କୁ ଏଇଥି ମୁଇଁ ତୁଲୁଛେଁ। କେଇ ଯେତେ ଅଛନ୍ ଯେନେ କହୁନ, ଚାବି ନଉଛନ୍, ଆଉ କେଇ ଚାବଲେ କେନ୍ତା ଲାଗ୍ସି ତ ଜାନିଥିବେ, ଯାହା ଯାହାକେ କେଇ ଚାବିଥିବା। ପୁରା ଇଞ୍ଜେକ୍ସନ୍ ଦେଲା ବେଲେ ପୁରା ଲଟକି ଯାଇଥିସି ତାର୍ ମୁଡ଼୍ ଯେ ହିଟେ ବି ନାଇଁ। ଇଟା ଯେତେ ଅଛେ ଯେ ଅଧା ଶାଗ୍କେ ତୁଲି ନେଲି, ତାର୍ ପରେ ପଛେ ମୁଇଁ ଫେର୍ ତାର୍ ଡେହି ମାନଙ୍କୁ ସବୁ ବଡ଼ ଭାଗିଟେ ଭାଙ୍ଗି ନେଇଛେଁ। ସାଇଡ଼୍ ସାଇଡ଼୍ରଟା ତୁଲି ନାଇଁ ହୁଏ, ଆଉ ରହିଗଲେ ସେଟା ପତର୍ ମାନେ ସବୁ ବୁଢ଼ା ହେଇଯାଏସି। ଆଉ ଇ କୁଲେର୍ ଶାଗ୍କେ ଯେତେ ତୁଲବ ସେତେ ଏତକା ପାଆଁଲୁଥିସି ବି। ଆଉ କୁଲେର୍ ଶାଗ୍ର ରେସିପି ମୁଇଁ ଆପଣମାନଙ୍କର୍ ସାଙ୍ଗେ ଦିନେ ସେୟାର୍ ବି କରିଥିଲି। ଏଟା ଦେଖୁନ୍, ମୁଇଁ ଗୁଟେ ଗୁଟେ କରି ସବୁ ତୁଲୁଛେଁ। ଆଉ ଖରା ବି ବହୁତ ଜୋର୍ ହଉଥିଲା, ଖରାର ଲାଗି ବେଶୀ ଗରମ ବି ଲାଗୁଥିଲା। ଉପରେ ପାର୍କଟା ବି କେତେ ସୁନ୍ଦର ଦିଶୁଛେ ଦେଖୁନ୍, ଉପର ପୁରା ଆକାଶୀ କଲର୍ ଦିଶୁଛେ, ଆକାଶୀ କି ରଙ୍ଗ ଲାଗିଲା ବାଗିର୍ ପୁରା କଲର୍ଟା ବଢ଼ିଆ ଲାଗୁଛେ ମତେ ଆଜ୍। ଉପରର ସିନ୍ଟା ପୁରା ବହୁତ ବଢ଼ିଆ ଦିଶୁଛେ। ତାର୍ ସାଙ୍ଗେ ଫେର୍ ଶାଗ୍ ଗଛ୍ ବେଲେ ଗଛ୍ ଖୁଟ୍ର ଯେନ୍ତା କରି ସିନ୍ ସିନେରୀ ନ୍ୟାଚୁରାଲ୍ ପୁରା ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଶାଗ୍ ଇଟା ମୁଇଁ ତୁଲି ନଉଛେଁ। ଆଉ ଇଟା ମୁଇଁ ପହେଲା ଟାଇମ୍ ଗଛ୍ ବାଟୁଁ ଗଛ୍କେ ଚଢ଼ି କରି ଶାଗ୍ ତୁଲୁଛେଁ, ନାହେଲେ ମୁଇଁ କେଭେ ଗଛ୍କେ ନାଇଁ ଚଢ଼େ ରେ ବୁଆ, ମତେ ଡର୍ ଲାଗ୍ସି। ବେଲେ ପଡ଼ି ପୁଡ଼ା ଯିମି ବୋଲି। ଟିକେ ଉପରୁ ଯଦି ତଲ୍କେ ଦେଖବ ବେଲେ ମୁଡ଼୍ ପୁରା କିନ୍ଦ୍ରେଇ ଯାଏସି। ତ ଇଟା ହେନ୍ତା ଖାନି ମାନେ ଥିଲା ବେଲେ ଦେଖୁଁ, ଚେଷ୍ଟା କରୁଁ ବୋଇଲି ବେଲେ ଇଟା ଫିର୍ ଚଢ଼ି ପାରଲି ଉପରକେ। ଆମେ ତିନି ଘର ଅଛୁ ବେଲେ, ସେମାନେ ବୋଇଲେ କି ମୁଇଁ ତ ଉପରକେ ଚଢ଼ି ନାଇଁ ପାରେ, ତମେ ଯଦି ଚଢ଼ି ପାରବ ବେଲେ ଚଢ଼ ଆଉ ତୁଲ ବୋଇଲି। ବେଲେ ଦେଖଲି, ଚେଷ୍ଟା କରୁ, ଇଟା ଚଢ଼ି ବି ପାରଲି। डर के आगे जीत है। ତ ଇଟା ଡରି ଡୁରା କରି ଏନ୍ତେ ଚଢ଼ି ବି ପକାଲି। ଆଉ ଯେତେ ଶାଗ୍ ଥିଲା ପୁରା ବଡ଼ ଭାଗି, କେତେ ଶାଗ୍ ବି ପୁରା ତୁଲି ପକାଲି। ଆଉ ଇନୁ କେଇ ଗୁଡ଼ା ମାନେ ପୁରା ତିନିଟା ଚାରିଟା ଥିଲା, ଚାବି ନେଲେ ପୁରା ନାଖୁନ୍ ଯେନ୍ତା ଲାଗି ଯାଉଥିଲା ଯେ। ଏଟା ଦେଖୁନ୍, ଲହପେଇ ଲହପେଇ ପୁରା ସବୁ ବଡ଼ ଭାଗି ଶାଗ୍କେ ମୁଇଁ ତୁଲି ପକାଲି। ଆଉ ଏଇଟା କେତେ ଗରମ ଲାଗି ଯାଇଥିଲା ନ, ଦେଖୁନ୍, ପୁରା ଗହଦି କରି କେନ୍ତା ଲାଗି ଯାଇଥିଲା ନ। ଏଇଟା ଆମର୍ ଆରେ ସାଇଡ଼୍ ଇନୁ ଘର୍ ବନଉଛନ୍, ଏଟା ଆମର୍ ପରାର ଜଣେ। ଏଟା ଦେଖୁନ୍, ଉପରୁ ତଲ୍କେ କେନ୍ତା ଦିଶୁଛେ ଯେ। ଉପରୁ ତଲକେ ଟିକେ ଦେଖବ ବୋଲେ ଏନ୍ତା କଲେ ଟିକେ ଡର୍ ଲାଗ୍ସି। ଏଇ ଦେଖୁନ୍, ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିନେଇଛେଁ, କେତେ ସୁନ୍ଦର ଦିଶୁଛେ। ମତେ ତ ଭଲ୍ ଲାଗଲା ଆଜିର ଭ୍ୟୁ। ତାରପରେ ଶାଗ୍ ତୁଲି ତୁଲା କରି ଆଇଲି, ଆଉ ବାବୁ ବି ଉଠି ଯାଇଥିଲା ନ, ତାହାକେ ଗୁଧାବାର ବି ଥିଲା। ଆଉ ଏଇଠି ଦେଖୁନ୍, ପୁରା ପେନ୍ ଥି ବେଲେ ପୁରା ମାହିରେ ଗାଧବାର୍ ଲାଗି। ଏତେ ଗାଧସି ଯେ ପୁରା ନାଇଁ କହନ। ଯଦି ଘରକେ ଆନି ହେବ ବେଲେ ପୁରା ନିଜକେ ବି ପିଟବା, ଚଟକନ୍ ଚଟକନ୍ କରି ଗାଲେ ଗାଲେ ଖାଲି ପିଟବା। ଏଥିର୍ଲାଗି ତାକେ ବସେଇ ନେଇଛେଁ, ଯେତେ ଗାଧବୁ ଗାଧ ରେ ବୁଆ ବୋଇଲି, ଗାଧଲା। ତାରପରେ ଗୁଧେଇ ଗୁଧା କରି ସେଟାକେ ଫେର୍ ଖୁଏଇ କରି ମୁଇଁ ଶୁଆଲି। ଶୁଏଇ ସାରିଲା ପରେ ଇଟା ମୋର୍ ଲାଗି ଫେର୍ ଭାତ୍ ମୁଇଁ ବାଢ଼ିଛେଁ। ଭାତ୍, ଦାଏଲ୍, ଅଣ୍ଡା ଭଜା, କୁଲେର୍ ଶାଗ୍ ଆଉ ଆମ୍। କୁଲେର୍ ଶାଗ୍‌ର ରେସିପି ତ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି, ମୁଗଫଲି ମସଲା ଦେଇକରି। ତାରପରେ ଏଇଟା ହେଇଯାଇଥିଲା ନ ସନ୍ଧ୍ୟାର ଟାଇମ୍, ସନ୍ଧ୍ୟାର 6:30 ହେଇଯାଇଥିଲା ନ। ଆଉ ଏଇଟା ଆମର୍ ଆଜ୍ଞା ଆନିଥିଲେ ଗୁପଚୁପ୍, ବେଲେ ଏଇଟା ମୁଇଁ ସବୁ ଆଲୁ ସେଥି ଭୁନି ନେଇଛେଁ। ଆଉ ଏଇଟା ଭିଡ଼ିଓ ଟିକେ ବନେଇ ନେଇଥିଲି, ବାବୁ ଇଆଡ଼େ ଗୁଟେ ଗୁଟେ ଏଇଟା ଖଉଛେ। ଆଉ ଏଇଟା ଦୁଇ ମା ପୁଅ ବସିକରି ଫେର୍ ଖେଲୁ ଆମେ ଗୁପଚୁପ୍। ଆଉ ଗୁପଚୁପ୍ କାହା କାହାକେ ଭଲ୍ ଲାଗ୍ସି, କମେଣ୍ଟ କରିକରି ଜରୁର ବତାବ। ଗୁପଚୁପ୍‌ର ଝୋଲ୍ ତ ସମକୁ ଭଲ୍ ଲାଗ୍ସି, ତେତେଲ୍ ପେନ୍ ଖଟା ଜିନିଷ୍। ଏଟା ଗୁପଚୁପ୍ ଦୁଇ ମା ପୁଅ ଖେଲୁ, ମୁଇଁ ବାକି ବେଶୀ ତେତେଲ୍ ପେନ୍ ନାଇଁ ପିଇନ, ବାବୁ ଛୋଟ୍ ଅଛେ କିନି, ଦେଲେ ନାଇଁ ପିଇ, ଜହ ହେନ୍ତା ଦୁଇ ଚାରିଟା ଖେଲି। ତାରପରେ ଏଟା ଟିକେ ଭଟାକି ଯାଇଥିଲୁ ବେଲେ ମୁଇଁ ବି ଟିକେ ଭଲ୍ ଲାଗଲା ମତେ ଆଜିର ମେଘଟା, ବାଦଲ ପାଗ କରିଥିଲା, କଲର୍ କଲର୍ ଦିଶୁଥିଲା ବେଲେ ଫେର୍ ଏଇଟା ଭିଡ଼ିଓ ଟିକେ କରି ନେଇଛେଁ। ତାରପରେ ଏଇଟା ସନ୍ଧ୍ୟା ଟାଇମ୍‌ରେ ଆମେ ଶିମ ଭାଜିର ରେସିପି, ଯେନ୍ଟା କି ଅଧା ଏଇଟା କରି ସାରିଥିନି ନ, ଫେର୍ ବୋଇଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିନେସି ବୋଲି ଭାବଲି, ଆଉ ଫେର୍ ଆନଲି ଏଇଟା କ୍ୟାମେରାକେ, ଫେର୍ ଆପଣମାନଙ୍କର ସାଙ୍ଗେ ଏଇଟା ମୁଇଁ ସେୟାର କରିଛେଁ। ଦେଖୁନ୍ ସେଉ ଭାଜିର ରେସିପି। ତ ଏଇଟା ସବୁ ମସଲା ମୁସଲି ଦେଇ ସାରିଲା ପରେ ମୁଇଁ ତ ସବୁ ନା ଦେଖେ ଭିଡ଼ିଓରେ, ଯଦି କହିବେ ଆପଣମାନଙ୍କର ସାଙ୍ଗେ ଫେର୍ ଥରେ ସେଉ ଭାଜିର ରେସିପି ମୂଲରୁ ସେ ଲାଷ୍ଟ ତକ୍ ବନେଇକରି ଆପଣମାନଙ୍କର ସାଙ୍ଗେ ସେୟାର କରମି। ସବୁ ମସଲା କଷି ହେଇଗଲା ପରେ ତାରପରେ ଆମେ ଦେଇନେଲୁ ଗୁରସ୍‌କେ, ଆଉ ଗୁରସ୍ ଟିକେ ଫୁଟିଯିବା ପରେ ତାରପରେ ଦେଇନେମା ଯେନ୍ ସେଉକେ ରଖିଥିମା, ସେ ସେଉକେ ଏଇଥି ଫେର୍ ଆମେ ଦେଇନେମା। ଆଉ ସେଉ ଭାଜିର ରେସିପି ବନାଲା ବେଲେ ବି ଏନୁ ଦେଖିଥିବେ ବହୁତ ଜଣଙ୍କର ଗୁରସ୍ ବି ଛୁଇଁସି। ବାକି ମସଲା ଯେନ୍ କଷମା ସେଟା ଟିକେ ଥଣ୍ଡା ହେଲା ପରେ ଯଦି ଆମେ ଗୁରସ୍‌କେ ଦେମା ବେଲେ ଇନ ଗୁରସ୍ ଆମର୍ ନାଇଁ ଛିଡ଼େ। ତ ଦେଖୁନ୍, ଇନୁ ଆମର୍ ଗୁରସ୍ ପୁରା ବିଲକୁଲ ବି ନାଇଁ ଛିଡ଼େ। ଗୁରସ୍ ଆମର୍ ବି ଫୁଟିଗଲା, ତାରପରେ ଦେଇନେମା ସେଉକେ। ଆଉ ଏଥି ପେନ୍ ଟିକେ ଅଧିକା ଦେଇଥିବେ ଆଉ ଆଗରୁ ଫୁଟେଇ କରି ରଖିଥିବେ, ନାଇଁ ହେଲେ ସବୁ ସେଉ ଯେନ୍ ମିଞ୍ଚି ଥିସି ସେଟା ସବୁ ଶୁଷି ନେସି। ତ ଭିଡ଼ିଓଟା ଏତ୍କି ଥିଲା। ଯଦି ଭିଡ଼ିଓ ଭଲ୍ ଲାଗିଥିବା, please like, comment, share, subscribe ଜରୁର କରବ। ଆଉ ଗୁଟେ ନେକ୍ସଟ ଭ୍ଲଗ୍‌ରେ ଫେର୍ ଭେଟ୍ ହେମା, ସେତେବେଲେ ତକ୍ ଲାଗି ଜୁହାର, ଜୟ ମା ସମଲେଇ।